ପହଞ୍ଚିଛୁଁ ରାନୀପୁର ଝରିଆ। ଆମେ ଆସିଥିନୁ କୀର୍ତ୍ତନ ନାଚି କରି ବେଶୀ ଦୂର ବି ନାଇଁ ନ, ପାସ୍ ପଡ଼ଲା, ହେଥିଲାଗି ଫାଇନାଲି ଆମେ ପହଞ୍ଚି ଯାଇଛୁ ରାନୀପୁର ଝରିଆ। ଯେନ୍ ମାନେ କିନି ଆସିଛ ବି କମେଣ୍ଟ କରବ, କମେଣ୍ଟଟା ନାଇଁ ଭୁଲବ। ପିଲାମାନେ ଅଛନ୍, ଆମର ପିଲାମାନେ ଏଟା ଅଛନ୍, ଦେଖିଥିବ। ସେଟା ତ ଆମେ ଗାଡ଼ି ଫାଇନାଲି ରଖିଦେଇଛୁ ସେନ, ଆରୁ ଆସି ଯାଇଛୁ ଟିକେ। ଦେଖମା ହେନ କାକାଣା ହଚେ ଯେ ଟିକେ ଦେଖାମା ତମକେ ମାନକେ ବି। ଯେନ୍ ମାନେ ତ ଆସିଛ ଫାଇନାଲି। ଭିଡ଼ିଓ ଏଣ୍ଡ ତକ୍ ଦେଖି ଚାଲ ଆରୁ ସବସ୍କ୍ରାଇବଟା ନାଇଁ ଭୁଲବ। ଟାଇମ୍ କେତେ ବାଜଛି? ଟିକେ ଟାଇମ୍ 12:30 ହେଇଗଲା ଫାଇନାଲି। ये सब क्या देखना पड़ रहा है? अच्छा है मैं अंधा हूँ। ସେଟା କହେସେ ମତେ ଲାଗୁଛେ, ସେଟା ଆଏଲା ନା ବି। ଦେଖି ପାରୁଥିବ ଫାଇନାଲି, ଯେନ୍ ଆମ ପଥରରେ ଖାଲି କିନି ସେଟାକେ ହେଟା କରାହେଇଛେ। ଏଟା କହେସନ୍ ରାନୀପୁର ଝରିଆ। ଆମେ ତ ଫାର୍ଷ୍ଟ ଟାଇମ୍ ବି ତ ଆସିଛୁଁ, ଦେଖୁଛୁଁ ଏଟା। ଯେନ୍ ହେନ୍ତା ମନ୍ଦିର୍ ମାନେ ହେଟା ବି ଗୁଟେ ଅଧେ ଅଛେ। ପୁରାପୁରି ବହୁତ ସୁନସାନ ଏରିଆ ମତନ୍ ଲାଗୁଛେ। ଦେଖୁଥିବ। ଇନ ଗେଟ୍‌କେ ପୁରାପୁରି ହେଟା କରବାର୍ ଲାଗି ଚପଲ ଜୁତା ଇନ ରଖିଦେବ। ଆରୁ ଫାଇନାଲି ସମ୍ବ ଦେଖମା। ଆଜ୍ଞା ମାନେ ଜୁହାର, ଦେଖି ପାରୁଥିବେ, ସବୁ ମହାପୁରୁଷ ମାନେ ଅଛନ୍। ଆଜ୍ଞା ମାନେ ଦେଖି ପାରୁଥିବ। ଦେଖୁଛ। ଯେନ୍ଟା ଇଟା କହେସନ୍ 64 ଯୁଗ୍ନୀ ବୋଲସନ୍, ସେଟା ହଉଛେ। ଆମର୍ ପିଲାମାନେ ଇଟା ଅଛନ୍, ଦେଖୁଛନ୍ ପିଲାମାନେ ବି। ଦେଖୁନ୍ ଇଟା। ଫାର୍ଷ୍ଟ ଟାଇମ୍ ବି ତ ମୁଇଁ ତ ଆସିଯାଇଛେଁ। ବେଲେ ତମେ ମାନେ ତ ଫାର୍ଷ୍ଟ ଟାଇମ୍ ବେଲେ ଆସିଥିବ ବି, ଆଗଲି ବି ଦେଖିଥିବ ବେଲେ ବି ନି, ତମେ ମାନେ କମେଣ୍ଟ କରବ, ଏନିକେ ଯେନ୍ ମାନେ ଆସିଛ ବେଲେ ବି କିନି ନାଇଁ ଭୁଲବ। ଫାଇନାଲି ସାଡ଼େ 64 ଯୁଗ୍ନୀ ଦେଖିକରି ଇଆଡ଼େ ଗୁଟେ ଅଛେ, ସାଇଡ୍‌ରେ ଗୁଟେ ଅଛେ, ମନ୍ଦିର୍ ଅଛେ, ସେଟା ଆପଣ ମାନକର୍ ଲାଗି ଦେଖାମା। ଚାଲୁନ୍ ମନ୍ଦିର୍ ଦେଖୁନ୍, ଖାଲି ପଥରେ ପଥରେ ଖାଲି ମନ୍ଦିରଟା ହେଇଛେ। ଇଆଡ଼େ ଅଛେ ବି ଇଟା ମନ୍ଦିର୍ ଦର୍ଶନ ବି କରି ପାରବ, ଦୀପ ଫିପ ବି ଜାଲି ପାରବ। ସାଡ଼େ ବି ମନ୍ଦିରଟେ ଅଛେ, ଇଟା ବି ଇଆଡ଼େ ଅଛେ, ଗଛ୍ ଖୁଟ୍ ମାନେ ବି ଲାଗିଛେ। ବହୁତ ସୁନ୍ଦର ଭାବେ ବି ବହୁତ ଭଲ୍ ଲାଗୁଛେ ଆକ୍ଚୁଆଲି। ଆସିକରି ବି ଆପଣ ମାନେ ବି ଦେଖିକରି ଯାଉନ୍, ଆପଣ ମାନେ ବି ତ ଆସିଥିବେ ବି, ଯେନ୍ ମାନେ ବି ଆସିଛନ୍ କମେଣ୍ଟ କରବେ, କମେଣ୍ଟଟା ନି ଭୁଲ। ଆଉ ଇଆଡ଼େ ବି ବୁଲା କିନ୍ଦ୍ରା ଟିକେ କରୁଛୁଁ, ପିଲାମାନେ ସାଡ଼େ ଯାଇଛନ୍, ଅଧା ଗଧା ପଧା କରୁଛନ୍, ଗଧା ପଧା ଅଧା କରି ସାରିଥିବେ ନ ବି। ଇଆଡ଼େ ମୋର୍ ଇନ ଗୁଟେ ଅଛେ, ଦୁକାନ ମତନ ଗୁଟେ ଲାଗିଛେ, ଦେଖାମା ତମକେ ମନକେ ବି।